ତ ହେଲୋ ଗାଇଜ୍, ନମସ୍କାର, welcome to my channel. ଆମେ କାଫି ଦିନୁ ଏନ୍ତା ବ୍ଲଗ୍ ଭିଡ଼ିଓ ନି ବନେଇ ପାରୁଥି, କାଁ ଯେ ଆମେ କାଫି ବିଜି ଥିନୁ। ତ କାଲି ଆମର ଆନିଭର୍ସରୀ ଥିଲା, ଆଉ we both are happy married anniversary, first anniversary ଆମର, ନାଇଁ ହୋ? ତ କାଲି ଆମର ସେଲିବ୍ରେସନ୍ ଛୋଟିଆ ହିସାବେ ଆମେ ଆମର ଥାନେ କରିଦେଲୁ ହେ। ଆଉ ମୁଇଁ କାଣା କହେସନ୍ ଏଟା, ଗୁଟେ ଛୋଟିଆ ରିଲ୍ସ ଗୁଟେ ବନେଇଥିଲି, ମୋର ମେମୋରି ଯେନ୍ଟା 1 ଇୟର୍ ନେ କାଫି ଅପ୍ ଆଣ୍ଡ ଡାଉନ୍ ଦେଖିଛେଁ। ବହୁତ ବଢ଼ିଆ, ମାନେ ଆଫ୍ଟର ମ୍ୟାରେଜ୍ ବହୁତ ବଢ଼ିଆ ଲାଇଫ୍ ଚାଲୁଥିଲା, ଫିର୍ ହେଲ୍ଥ ଖରାପ ହେଇଯାଏସି। ତାପରେ ହେଲ୍ଥ ଖରାପ ହେଇଯାଇଥିଲେ ପୁରା ବହୁତ ସିରିୟସ୍ କଣ୍ଡିସନ୍, ବ୍ରେନ୍ ଟିବି ହେଇଗଲା। ତାପରେ ସେଟା ମନକେ ବି ମୁଇଁ ଫାଇଟ୍ କରି କରି ଆଚ୍ଛା ଖାସା ରିକଭରି ହେଲି। ତାପରେ ଫିର୍ ଲାଇଫ୍ ବଢ଼ିଆ ଚାଲୁଛେ, କିନ୍ତୁ ଏଜ୍ ପର୍ ଡକ୍ଟର ଆଡଭାଇସ୍, ମାନେ my medicine is for the dosage is 1 year। ତ ମୋର ଏବେ 8 ମନ୍ଥ ରନିଂ ହେ, ଆଉ ଦେଖୁ ଦେଖୁ ଆଉ 4-5 ମାସ ସରିଗଲେ ମେଡିସିନ୍ ଡୋଜ୍ ସରିଯିବା, କିନ୍ତୁ ମୁଇଁ ବିଲକୁଲ ରାଇଟ୍ ଅଛେଁ ଏବେ, କିନ୍ତୁ ମେଡିସିନ୍ ଚାଲୁଛେ, ଅଣ୍ଡର ମେଡିକେସନ୍ ହେ। ତ ମେଡିସିନ୍ ଚାଲବାର ତକ୍ ଆଉ ଟିକେ ଭଲ୍ କରି କେୟାରଫୁଲି ରହବାର ଅଛେ। ତ ଆଜି ଆନିଭର୍ସରୀ ଯେନ୍ ସରଲା, ଆନିଭର୍ସରୀ ସରଲା କେ ମୁଇଁ ମିସେସ୍ କେ ଗିଫ୍ଟ ଗୁଟେ ବିଫୋର ଆନିଭର୍ସରୀ ଦେମି ବୋଲି ଭାବୁଥିଲି, କିନ୍ତୁ ଡ୍ୟୁ ଟୁ ସମ୍ ଏନ୍ତା ଅପ୍ ଆଣ୍ଡ ଡାଉନ୍ ସିଚୁଏସନ୍ ନାଇଁ ହେଇ ପାରଲା ହେ। ଆଉ ତ ଫାଇନାଲି ମୁଇଁ ଆଜି 23 ଫେବୃଆରୀ 2024, ନାଇଁ ହୋ? ହଁ। ଆମର ମ୍ୟାରେଜ୍ ଥିଲା, କାଣା କହେସନ୍ ଏନ୍ତା, 22 ଫେବୃଆରୀ ନେ ଆମର ମ୍ୟାରେଜ୍ ଥିଲା। ତ 23 ଫେବୃଆରୀ ଆମର ରିସେପସନ୍ ଥିଲା। ତ on the eve of this reception day, I ମାନେ ମୋର ୱାଇଫ୍ କେ ଗୁଟେ ବିଗେଷ୍ଟ ଗିଫ୍ଟ ଦେଲି ହେ ମୋର ଆରୁ। ସେଟା ମୋର ଡ୍ରିମ୍ ଗୁଟେ ବି ଥିଲା। ଆମେ ଭବାନୀପାଟଣା ନେ ଗୁଟେ ପ୍ଲଟ୍ ନେବାର ଥିଲା। ତ ବହୁତ ଦିନୁ ଆମେ ଡ୍ରିମ୍ ଦେଖିଥିଲୁ, ଆଉ ସେଟା ଫାଇନାଲି ଆଜି ଆମର ରେଜିଷ୍ଟ୍ରେସନ ସକ୍ସେସଫୁଲ ହେଲା, ଆଉ ବହୁତ ହ୍ୟାପି ହେ। ମୋର ମିସେସ୍ ବି ବହୁତ ହ୍ୟାପି, ନାଇଁ ହୋ? ହଁ, ମୁଁ ବହୁତ ଖୁସି। ବାକି ତମେ ମୋର ଲାଇଫ୍ ର ସବୁଠୁ ବଡ଼ ଗିଫ୍ଟ, ଗଡ୍ ଗିଫ୍ଟ ଏଟା। Thank you, thank you. ହଁ, ତ ୱାଇଫ୍ କେ ଗିଫ୍ଟ ଦେଲି, ବହୁତ ଖୁସି ଲାଗଲା। ତ ଆଜିର ଦିନ କେନ୍ତା ଥିଲା ଦେଖ ଗାଇଜ୍, ଆମେ ପୁରା ମାନେ କାଲକେ ରେଜିଷ୍ଟ୍ରେସନ ଅଛେ ବୋଲି ଯେନ୍ ଗୁଟେ ହ୍ୟାପିନେସ୍ ନାଇଁ ଥିସି କେ, ସେ ହ୍ୟାପିନେସ୍ କାଜେ ମୁଇଁ ଠିକ୍ ସେ ରାତି ମାନେ ବହୁତ କମ୍ ଶୁଇନି ହେ। ବାକି ସବୁବେଲେ ଭାବୁଥିଲି ଯେ ସକାଲ ପାଇବା ରେଜିଷ୍ଟ୍ରି କାମ ଅଛେ, ତ ଦୌଡ଼ା ଧୂପା ହେବାକେ ପଡ଼ବା, ବହୁତ ଏନ୍ତା ତାର ଯେନ୍ ଫର୍ମାଲିଟି, ଅଫିସିଆଲ ଫର୍ମାଲିଟି ଥିସି ହେ। କିନ୍ତୁ ମୁଇଁ ଗୁଟେ ରେଭିନ୍ୟୁ ଇନ୍ସପେକ୍ଟର ହେ, ତ ସେଟା ମାନେ ତାର ଫର୍ମାଲିଟି ଜାନିଛେଁ। ଫିର୍ ବି କାଣା ହେସି କି ରେଜିଷ୍ଟ୍ରେସନ ଦିନ ଗୁଟେ ସେ ହ୍ୟାପିନେସ୍ ଡେ ଗୁଟେ ଥିସି। ତ ସକାଲ ସକାଲ ଆମେ ଉଠସୁଁ, ମା ବାପା ଘରୁ ଆସବାର ଥିଲା, ଏନ୍ତା ମା ତ ଦେହ ଭଲ୍ ନାଇଁ थे, ଭାଉଜ ବି ଦେହ ଭଲ୍ ନାଇଁ थे, ଦାଦା ବି ଟିକେ ଏନ୍ତା ଅଫିସିଆଲି ବିଜି ଥିଲେ। ତ ମୋର୍ ସାନ ଭାଇ ଆର୍ ବାପା ଆସଲେ, ତ ବହୁତ ବଢ଼ିଆ ଲାଗଲା। ଆଉ ଆମର କାଣା ବସନ ସକାଲ ସକାଲ ମୁଇଁ ପୁରା ଖୁସି ନେ ପୁରା ମଟନ 3-4 କେଜି ଫଟାଫଟ, ଆମେ ଦୁଇ ଲୋକ ଉଠସୁଁ, ମାନେ ପୁରା ଏନ୍ତା ଫ୍ରେଶ ହେଇଯାଏସୁଁ, ଆଉ ପୁରା ମାର୍କେଟ କେ ପଲେଇ ଯାଏସୁଁ, ମଟନ ଫାଷ୍ଟ କିଣି ପକାସୁଁ। ତାପରେ ଯେନ୍ ଏନ୍ତା ଆଉ ମାନେ ସାଧା ଆଇଟମ ର ଏନ୍ତା ପନିପରିବା ସବୁ ନାଇଁ କେଁ, ପୁରା ମସ୍ତ ଏନ୍ତା ସବୁ ଏନ୍ତା କାଣା ବସନ ପରଚେଜ କରସୁଁ ନାଇଁ, ରାସନ ଫାସନ ସବୁ ଆନିକରି ମସ୍ତ କରି ପୁରା ରେଡି ହେସୁଁ। ତାପରେ ଫିର୍ ଆମର ଏନ୍ତା ରେଡି ରୁଡା ହେଇଯାଏସୁଁ। ତାପରେ ସେଲର ମାନକେ କଣ୍ଟାକ୍ଟ କରସୁଁ, ସେମାନେ ଆଏସନ୍, ସେମାନକେ ଆମେ ରିସିଭ କରସୁଁ। ତାରପରେ କାଣା କି ଅଫିସିଆଲ ଅଫିସ ପଲେଇ ଯାଏସୁଁ, ଅଫିସିଆଲ ପ୍ରୋସିଜିଓର ବି ଟିକେ ଲେନ୍ଦି ରହିସି ରେଜିଷ୍ଟ୍ରେସନ ଦିନେ। ଆଜି ଏନ୍ତା ବହୁତ ଭିଡ ରହିସି, ମାନେ ସ୍ଲଟ୍ ଫ୍ଲଟ୍ ବୁକିଂ ଥିସି। ମୋର ସ୍ଲଟିଂ ଟାଇମ୍ ଏନ୍ତା ଆପ୍ରୋକ୍ସିମେଟଲି 12 ଟୁ ଏନ୍ତା 1 PM ଥିଲା, ମାନେ 12ରୁ 1 ଘଣ୍ଟା ଯେନ୍ଟା ବୋଲେ 12-1 ବଜା ତକ୍ ଥିଲା। ତ ଆମେ ଆକ୍ଚୁଆଲି ନିଜର ଏନ୍ତା କାମ କରବାର୍ ନେ ପୁରା ମାନେ ବ୍ୟସ୍ତ ହେଇ ହେଇ କରି ପୁରା ଅଲମୋଷ୍ଟ 12 ପ୍ଲସ୍ ହେଇଯାଇଥିଲା ନା। ତାପରେ ଯାଇକରି ଫଟାଫଟ ସେ ପୁରା କରି ସବୁ ସାଇନ୍ ଫାଇନ୍ ଫର୍ମାଲିଟିଜ ସବୁ ସରି କରି ଫାଇନାଲି, ଫାଇନାଲି, ଫାଇନାଲି ଆମର ଯେନ୍ ରେଜିଷ୍ଟ୍ରେସନ ଏନ୍ତା ପ୍ରୋସେସ ଥିଲା ସବୁ କମ୍ପ୍ଲିଟ ହେଇଗଲା। ଆର୍ ଆମେ ପୁରା ହ୍ୟାପି ହେ, ଆର୍ ମୋର ୱାଇଫ ବି ପୁରା ହ୍ୟାପି ହେ। କାଁଜେ ଏନ୍ତା ମାନେ ପ୍ଲଟ୍ଟେ ନେବାର ଆମର ବହୁତ ଦିନର, ବହୁତ ଦିନର ଡ୍ରିମ୍ ଥିଲା। ମୋର ହେଲ୍ଥ ବି ଖରାପ ହେଇଯାଇଥିଲା, ତ ମାନେ ଟିକେ ପଛକେ ପଲେଇ ଯାଇଥିଲି, କିନ୍ତୁ ଫିର୍ ବି ଏନ୍ତା ମାନେ ସବୁ ଜିନିଷକେ ଅପ୍ ଆଣ୍ଡ ଡାଉନ୍ କରି କରି ଫାଇନାଲି ପ୍ଲଟ୍ ଗୁଟେ ନେଲି। ଆର୍ ମୋର ମିସେସ୍ ବି ବହୁତ ଖୁସି ହେ, ତାଙ୍କେ ମୁଇଁ ଯେହେତୁ ଏନ୍ତା ପ୍ଲଟ୍ଟା ତାଙ୍କେ ମୁଇଁ ଗିଫ୍ଟ କରିଦେଲି, ଆର୍ ସେ ବହୁତ ଖୁସି ହେନି। ହଁ, ତ ଫାଇନାଲି ଗାଇଜ୍, ଆଫ୍ଟର ଆମର ପ୍ଲଟିଂ ପ୍ରୋସେସ ଯେନ୍ଟା କାଣା ବସନ୍ registration process, after the registration process we came to our ଏନ୍ତା ରେଣ୍ଟେଡ ହାଉସ୍। ତାପରେ ଏନ୍ତା ଆମର ଲଞ୍ଚ ପ୍ରୋଗ୍ରାମ ହେସି ହେ, ଲଞ୍ଚ ପ୍ରୋଗ୍ରାମ କରସୁଁ। ତାପରେ ଫେର୍ ଆମେ ହ୍ୟାପିଲି ଏନ୍ତା ବାପା ଆଉ ସାନ ଭାଇ ବି ଘରକେ ଯାଏସନ୍। ତ ଆଜିର ଦିନ ପୁରା ବହୁତ ବଢ଼ିଆ ଲାଗଲା। ତମକେ କେନ୍ତା ଲାଗଲା? ମତେ ତ ବହୁତ ଭଲ ଲାଗଲା। ହଁ, ଆଉ ଗୋଟେ ଜିନିଷ ଗାଇଜ୍, ଆଜି ମୋର ମିସେସ୍ ପୁରା ସକାଲୁ ପୁରା ମାନେ ଖାନା ଖାଇବାକେ ବି ମାନେ ଟାଇମ୍ ନାଇଁ ମିଲଲା, ହେନ୍ତି ମାନେ ସବୁ ବିଜି ସେଡ୍ୟୁଲ ରହିଲୁ ହେ। ବାକି ଚଲବା, ଗୁଟେ ଗୁଟେ ଦିନ ଲାଇଫ୍ ନେ ବହୁତ ଜିନିଷ ଏନ୍ତା ନାଇଁ କେଁ, କିଛି ଭଲ୍ ଜିନିଷ ହେବା କାଜେ ବହୁତ ଜିନିଷ ମାନେ ମୁଇଁ ବି ଭଲସେ, ଆକ୍ଚୁଆଲି ସତ୍ କଥା କହେଲେ ଭଲସେ ମୁଇଁ ବି ଟିଫିନ୍ ନି ଖାଇ ପାରିଲି, କିନ୍ତୁ ହରବରେ ମେଡିସିନ ଏନ୍ତା ଖାଇବାର ବାହାନା ନେ ଫଟାଫଟ ଫଟାଫଟ କାଣା ଖାଇଦେଲି, ମେଡିସିନ ଖାଇଦେଲି, ଫେର୍ ଦୌଡ଼ା ଧପା, ଦୌଡ଼ା ଧପା, ଯେତ୍କି ମାନେ ଏନ୍ତା ରେଡି ହେଇକରି ଥିଲେ ବି କାଣା କାଣା ଛୁଟିଆ ମୁଟିଆ ମିଷ୍ଟେକ୍ ମାନେ ହେଇଯାଏସି ନେ। ତ ସେଟା ମାନେ ସବୁ ଜିନିଷ୍ ଏନ୍ତା ସର୍ଟ ଆଉଟ୍ କରୁ କରୁ ଟାଇମ୍ ଅଟୋମେଟିକ୍ ହେଇଯାଏସି। ବାକି ବାଇ ଦ ୱେ, ସମସ୍ତଙ୍କେ ବହୁତ ଧନ୍ୟବାଦ ହେ। ମାନେ ମୋର୍ ସାଙ୍ଗେ ଗୁଟେ ଏନ୍ତା ମୁଇଁ ପ୍ଲଟ୍ ନେବାଟା ଯେହେତୁ ଖୁବ୍ ଦିନୁ ଡ୍ରିମ୍ ଦେଖିଥିଲି, ଆର୍ ସବୁ ଜିନିଷ୍ ପୁରା ସୁରୁଖୁରୁନେ ସରିଗଲା ଫାଇନାଲି। ଏନ୍ତା ଜମି ତ ବହୁତ ଅଛେ, ବାକି ନିଜର୍ ଏନ୍ତା ନିଜେ ଜାଗାଟେ କିଣବାଟା ଗାଇଜ୍, ସେ ହ୍ୟାପିନେସ୍ ମାନେ ଯିଏ କିଣସି ନା, ସେ ହିଁ ଜାନି ପାରବା। ମାନେ ଆଉ ଷ୍ଟ୍ରଗଲ୍ କରି କରି ମୁଇଁ ପୁରା ମାନେ ଫାଇନାଲି ନିଜର ଏନ୍ତା ୱାଇଫ୍ କେ ଗିଫ୍ଟ କଲି, ତ ମତେ ବହୁତ ଖୁସି ଲାଗୁଛେ ଗାଇଜ୍, ବହୁତ ଖୁସି ଲାଗୁଛେ। ଆଉ କାଣା କହେମି ଗାଇଜ୍, ଲଞ୍ଚ ଫଞ୍ଚ ପ୍ରୋଗ୍ରାମ ସରଲା, ପୁରା ମାନେ ଦିନ ବହୁତ ବଢ଼ିଆ ଗଲା। ଆରୁ ସତ୍ କଥା କହିଲେ ପୁରା କମ୍ପ୍ଲିଟଲି ଟାୟାର୍ଡ ହେ। ତ ଆଜି ପୁରା ଫୁଲ୍ ଏନ୍ତା ରେଷ୍ଟ ନେବି, ତାପରେ ଫିର୍ ଏନ୍ତା ଫିର୍ ମୋର୍ ବ୍ୟାକ୍ ଟୁ ମାଇ ୱାର୍କ। କାଣା କହବ? କିଛି ନାଇଁ, ଆମର୍ ଚ୍ୟାନେଲ୍ କେନ୍ତା ଆପଣ ମାନେ ଦେଖୁଥାନ୍, ଆଉ କେନ୍ତା ପ୍ୟାର ଦଉଥାନ୍, ଆଉ thank you for watching our video. ହଁ ଗାଇଜ୍, ଆଉ ଚ୍ୟାନେଲ୍ କେ ଯେନ୍ ମାନେ ନୂଆ ଦେଖୁଛନ୍ ବୋଲେ ଫଟାଫଟ ସବସ୍କ୍ରାଇବ୍ କରବ, କାଏଁ ଯେ ମୁଇଁ ରେଭିନ୍ୟୁ ରିଲେଟେଡ୍ ଏନ୍ତା ଇନଫରମେସନ୍ ମାନେ ବି ଦେବି ହେ। ମୁଇଁ ଆକ୍ଚୁଆଲି ସତ୍ କଥା କଲେ ଇ ପ୍ଲଟିଂ ଗୁଟେ ନେବାର୍, ପ୍ଲଟ୍ଟେ ନେବାର୍ ବାହାନାନେ ମୁଇଁ ବହୁତ ବିଜି ରହିଯାଇଥିଲି। ତ ଭିଡିଓ ମାନେ କେନ୍ ଆଡ଼େ ବୁଲି ବି ଯାଇ ନାଇଁ ପାରୁଥି, ମାନେ ମୋର୍ ଫୁଲ୍ ଟାଇମ୍ଟା ମୁଇଁ ପ୍ଲଟ୍ ନେବାର୍ ଏନ୍ତା କାମ୍ ନେ ଏଖା ପୁରା ଲଗେଇ ଦେଇଥିଲି। ଆରୁ ଫାଇନାଲି ମୁଇଁ ପ୍ଲଟ୍ ନେଲି, ମୁଇଁ ହ୍ୟାପି ଅଛେଁ। ନେକ୍ସଟ ଭିଡିଓ ମାନେ ବହୁତ ଛାଡ଼ବି ହେ। ଆରୁ ଏଜ୍ ଏ ରେଭିନ୍ୟୁ ଇନ୍ସପେକ୍ଟର ମୁଇଁ ରେଭିନ୍ୟୁ ରିଲେଟେଡ୍ ଭିଡିଓ ମାନେ ବି ଛାଡ଼ମି, ଯେନ୍ଟା ଆପଣ ମାନକେ ବହୁତ ହେଲ୍ପଫୁଲ୍ ହେବା ହେ। ମାନେ ଏନି ସର୍କୁଲାର ହଉ କି regarding any updation in our revenue department, ମୁଇଁ ବହୁତ ଜଲଦି ମାନେ ସେ ଭିଡିଓ ଉପରେ କାମ କରମି ବୋଲି ଭାବସି ହେ। ବାକି ସତ୍ କଥା କଲେ ସମୟ ଅଭାବ ହେସି, ତ ଗୁଟେ ହଲିଡେ ଦେଖିକରି ଆମେ ଟିକେ ବୁଲାବୁଲି କରସୁଁ, ତ ସେ ଭିଡିଓ ବନାସି। କିନ୍ତୁ ତଥାପି ମୋର୍ ବିଜି ସେଡ୍ୟୁଲ୍ରେ ମୁଇଁ ଟାଇମ୍ ବାହାର କରି କରି ବହୁତ ଏନ୍ତା ଲୋକମାନଙ୍କର ମାନେ ଯେନ୍ତା ହେଲ୍ପିଂ ହେବା ହେନ୍ତା ଭିଡିଓ ମାନେ ବନେଇମି। Thank you so much for watching my video. ନୂଆ ଯେନ୍ ମାନେ ବି ଦେଖୁଛନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। Once again, thank you. ନମସ୍କାର। ହଁ, ଦଉଛନ୍, ଦଉଛନ୍। ହଁ। ଦୁଇଟା, ଦୁଇଟା। ଆଚ୍ଛା, ଦେ, ଦେ। ହଁ, ରଖିଦିଅ।